ଗୋ ଲଙ୍କା ଦେଶେ। ଆର୍ କିମ୍ପାଇ ପଡ଼ିଲ ନା ଗୋ ଫାଶେ। ଏ ନନି, ଇଟା ପରେ ଭଗବାନ ପରେ। ଯଦି ଭଗବାନ ଅନନ୍ତ ଶଯ୍ୟାରେ ଶୟନ କରସନ୍, ଯେ କି ଭଗବାନ ବିଷ୍ଣୁ, ଅନନ୍ତ ନାଗ ବୋଲନ୍ତେ ଶ୍ରେଷ୍ଠ ନାଗ କେତେ ଦୂର ଘୁରି ହେଇକରି ଥିସି। ହେଲେ ଯେତେବେଲେ ତ୍ରେତୟା ଯୁଗରେ ପିତା ସତ୍ୟ ପାଲି କରି ଯାଇଥିଲେ, ବନବାସ ଯାଇଥିଲେ, ଶ୍ରୀରାମଚନ୍ଦ୍ର ଭଗବାନ, ସୀତା ଦେବୀ ଏବଂ ଲକ୍ଷ୍ମଣ ଯେତେବେଲେ ଯାଇଥିଲେ, ସେଇ ଟାଇମରେ ରାବଣ ଯେତେବେଲେ ଚୋରି କରି ନେଲା, ରାବଣ ନୁ ମୁକୁଲାବାର ଲାଗି ଯେତେବେଲେ ଗଲେ ଦୁହି ଭାଇ, ଆର୍ ସେ ରାବଣର ପୁତ୍ର ହଉଛନ୍ ଇନ୍ଦ୍ରଜିତ। ହେଲେ ଏଡ଼କି ଏଡ଼କି ସାପ ବନ୍ଧନରେ ସେମାନଙ୍କୁ ବାନ୍ଧି ଦେଲା ଯେ ମୂର୍ଚ୍ଛା ହେଇ ଯାଇଥିଲେ ଦୁଇ ଭାଇ, ଆଁ କରିଥିଲେ ବୋଲେ। ଇଟା ପରେ ଭଗବାନ। କେଡ଼େ, କେଡ଼େ? ଆଗୋ ବାବୁ, ସତ୍ କଥା ଗୋ ପିଲା। ଏଟା ଶୁଇଥିନୁ, ଶୁଇଥିନୁ ଗୋ। ଶୁଇଥିଲ ଗୋ। ଏଡ଼କି ନାଗ ଶୁଉଛ, ଆର୍ ଏଡ଼କି ଏଡ଼କି ନାଗ ମାର୍ଗ ନେ। ଏଡ଼େ ଆଖି ନାଇଁ ଦିଶେ ଜାନଛ କି କେଡ଼େ ନାଗ ଯେ। ଯେଡ଼େ ମୁଟା ଇହା ନାଗ। ସତେ କେଁ? ଆର୍ ହେତ୍କି ଦୁରିଆରୁ ରହୁସି ସେ ଅନନ୍ତ ନାଗ। ହେଲେ ଯେତେବେଲେ ସର୍ପ ଦଂଶନ କଲା ସେ ଇନ୍ଦ୍ରଜିତ, ଯେତେବେଲେ ବଜ୍ରାସ୍ତ୍ର ପକେଇ କରି ସେ ନାଗ ଫାଶ ବନ୍ଧନରେ ବାନ୍ଧି ଦେଲା, ଏଡ଼କି ଏଡ଼କି ନାଗରେ ବାନ୍ଧି ହେଇଥିଲେ, ଏଇ ପିଲାମାନେ ମୂର୍ଚ୍ଛା ହେଇ ଯାଇଥିଲେ ଦୁଇ ଭାଇ। କାଣା କହୁଛ କହ? କାଣା କହେମି? ତ ଇଟା ସନ୍ଦେହ ଜାନିଛ କି ନି? ସେତେବେଳେ ମୁଇଁ କଥାରେ ପଚରାଉଛେ। ଆର୍ କିମ୍ପାଇ ପଡ଼ିଲ ନା ଗୋ ଫାଶେ ବାବୁ ଲଙ୍କା ଦେଶେ ଗୋ ଲଙ୍କା ଦେଶେ। ଆର୍ କିମ୍ପାଇ ପଡ଼ିଲ ନା ଗୋ ଫାଶେ ବାବୁ ଲଙ୍କା ଦେଶେ ଗୋ ଲଙ୍କା ଦେଶେ। ଆର୍ କିମ୍ପାଇ ପଡ଼ିଲ ନା ଗୋ ଫାଶେ। ନନିରେ, ଆର୍ ଯାହାର କାନ୍ଧେ କୋଦଣ୍ଡ, ଆର୍ ପୃଥ୍ୱୀ ହୁଏ ଖଣ୍ଡ ଖଣ୍ଡ, ପୃଥ୍ୱୀ ହୁଏ ଖଣ୍ଡ ଖଣ୍ଡ। ଆର୍ ଯାହାର କାନ୍ଧେ କୋଦଣ୍ଡ, ପୃଥ୍ୱୀ ହୁଏ ଖଣ୍ଡ ଖଣ୍ଡ, ପୃଥ୍ୱୀ ହୁଏ ଖଣ୍ଡ ଖଣ୍ଡ। ଆର୍ ସେ କିମ୍ପା ପଡ଼ିଲା ନା ଗୋ ଫାଶେ ବାବୁ ଲଙ୍କା ଦେଶେ, ସେ ଲଙ୍କା ଦେଶେ। ମାକର ଖେଳୁ ସାଗୁ ଜାମୁ ହାଡାଙ୍ଗ ବୁଡ଼ା। ଆର୍ ସେ କିମ୍ପା ପଡ଼ିଲା ନା ଗୋ ଫାଶେ ବାବୁ ଲଙ୍କା ଦେଶେ ଗୋ ଲଙ୍କା ଦେଶେ। ଆର୍ କିମ୍ପାଇ ପଡ଼ିଲ, କିମ୍ପାଇ ପଡ଼ିଲ ନା ଗୋ ଫାଶେ। ଆର୍ ଗୁଟେ କଥା ଲୋ ବନି, କାଣା ଜାନିଛ? ଯେତେବେଲେ ନାଗ ଫାଶ ବନ୍ଧନରେ ଭାଙ୍ଗିଲେ, ପଚରଉଛେ କଥାରେ, ସେ ନାଗ ଫାଶ ଅସ୍ତ୍ର କେନୁ ଆଇଥିଲା? କେନ୍ ପାପ କରିଥିଲେ ଭଗବାନ ହେଇକରି ଯେନ୍ତା ହେଇଛନ୍? ଆର୍ ସେହି ନାଗ ଫାଶ ଜାଣ କାହୁଁ ଭଇଲା ଉତ୍ପନ୍ନ ଗୋ, କାହୁଁ ଭଇଲା ଜନମ। ସେହି ନାଗ ଫାଶ ଜାଣ କାହୁଁ ଭଇଲା ଉତ୍ପନ୍ନ ଗୋ, କାହୁଁ ଭଇଲା ଜନମ। ଆର୍ ପୂର୍ବେ ରହିଥିଲା କାହାର ପାଶେ ବାବୁ ଲଙ୍କା ଦେଶେ ଗୋ ଲଙ୍କା ଦେଶେ। ଆର୍ ପୂର୍ବେ ରହିଥିଲା କାହାର ପାଶେ ବାବୁ ଲଙ୍କା ଦେଶେ ଗୋ ଲଙ୍କା ଦେଶେ। ମୋର୍ ପୁଲା ଲଙ୍କା, ଜାମୁ ହେଲା ଲଙ୍କା। ଆର୍ କିମ୍ପାଇ ପଡ଼ିଲ, କିମ୍ପାଇ ପଡ଼ିଲ ନାଗ ଫାଶେ। ଆର୍ ବିପିନ ବୋଲେ ମୋର୍ ସନ୍ଦେହ ଆସେ ବାବୁ ଲଙ୍କା ଦେଶେ ଗୋ ଲଙ୍କା ଦେଶେ। ଆର୍ ବିପିନ ବୋଲେ ମୋର୍ ସନ୍ଦେହ ଆସେ ବାବୁ ଲଙ୍କା ଦେଶେ ଗୋ ଲଙ୍କା ଦେଶେ। ଆପଣ ପୂଜା ମୁଁ ହାତରେ ଆନ୍ କରୁଛନ୍। ଆର୍ କିମ୍ପାଇ ପଡ଼ିଲ, କିମ୍ପାଇ ପଡ଼ିଲ ନାଗ ଫାଶେ। ଭଗବାନ ହେଇକରି କେନ୍ତା କରି ନାଗଫାସ ଅସ୍ତ୍ରରେ ପଡ଼ିଥିଲେ, ହଁ। ଆର୍ ସେ ନାଗଫାସ ଅସ୍ତ୍ର କେନୁ ଜାତ ହେଇଥିଲା? ହଁ, ହଁ। ଇନ୍ଦ୍ରଜିତକେ କିଏ ଦେଇଥିଲା? ହଁ। କେନ୍ ପାପ କରିଥିଲେ ଯେ ସେଥି ବାନ୍ଧି ହେଲେ ଯେ ପତ୍ରିକା ଆବଜ? ସତେ କେ? ହଁ। ବାବୁ ଗୋ, ମୋର୍ ବହୁତ ଜଣ କଥା ପଚରାଲେ, ହଁ। ହେ କଥା ଯଦି କହ ବୋଇଲେ ବିଶ୍ୱାସ ଲାଗବା। ଆର୍ ଜଲଦି ଜଲଦି କହ। ବାବୁରେ, ସଖା, ହଁ, ହଁ। ସେଇ ନାଗଫାସ ଅସ୍ତ୍ରଟା ଇନ୍ଦ୍ରଜିତକୁ କିଏ ଦେଇଥିଲା? ଆଚ୍ଛା, ଆଚ୍ଛା। ଆରେ ତୁମେ ତ ଭଗବାନ ଅନ୍ତର୍ଯ୍ୟାମୀ ପୁରୁଷ, ତୁମେ ଗୁଟେ ନାଗଫାସ ଅସ୍ତ୍ରରେ କେନ୍ତା କରି ବନ୍ଧିତରେ ବାନ୍ଧି ହେଇ ପଡଲ ବୋଲଛନ୍। ଆଚ୍ଛା, ଆଚ୍ଛା। ବାବୁରେ, ତାହେଲେ କହିଦେଲେ ମାଇ ହରେ କବାଟଟା ଖୋଲବେ। ଆଲୋ! କଣ? ଖୋଲବ ତ? ଆଗ ସମୁଦ୍ର ମନ୍ଥନ ଘଣା ଯେ କାଳେ ଗୋ ଅନେକ ଦ୍ରବ୍ୟ ତହୁଁ ବାହାରିଲେ। ହଁ। ଅମୃତକୁ ଦେବେ ବାଣ୍ଟି ଖାଇଲେ। ଆଗ ଐରାବତ ହସ୍ତୀକୁ ଇନ୍ଦ୍ରଙ୍କୁ ଦେଲେ ଯେ, ଆଗ ଲକ୍ଷ୍ମୀଙ୍କୁ ଯେ ନାରାୟଣ। ହଁ। ବାବୁରେ, ଆଗ ଲକ୍ଷ୍ମୀଙ୍କୁ ଯେ ନାରାୟଣ। ଆଗ ଚନ୍ଦ୍ରକୁ ଯେ ଶିବ ଗୋ ଧାରଣ କରିଲେ। ଆଗ ଚନ୍ଦ୍ରକୁ ଯେ ଶିବ ଗୋ ଧାରଣ କରିଲେ। ଆର୍ ସୁବର୍ଣ୍ଣ ନେଲେ ବରୁଣ ହୋ ସୁଜନ, ଏ ସୁବର୍ଣ୍ଣ ନେଲେ ବରୁଣ। ବାବୁରେ, ଯେତେବେଳେ ସମୁଦ୍ର ମନ୍ଥନ ହେଇଥିଲା, ସେ ସମୁଦ୍ର ମନ୍ଥନ ପ୍ରଥମରେ ବାହାରିଥିଲା ସୁନା। ଆଚ୍ଛା, ଆଚ୍ଛା। ଆଁ? ହଁ, ହଁ। ସେ ସୁନା ଯେତେବେଳେ ବାହାରିଲା ରେ ବାବୁ, ବାସ୍, ବାସ୍। ସେ ସୁନାକେ ପ୍ରଥମରେ, ସରି, ପ୍ରଥମରେ ବାହାରିଲା ଅମୃତ। ସେ ଅମୃତକୁ ଦେବଗଣ ମାନେ ବାଣ୍ଟି ଖାଇଦେଲେ। ଆଚ୍ଛା, ଆଚ୍ଛା। ଦୁଇ ନମ୍ବରରେ ବାହାରିଲା ଐରାବତ ହସ୍ତୀ। ସେ ଐରାବତ ହସ୍ତୀକୁ ଇନ୍ଦ୍ର ନେଲେ। ହେନ୍ତା କେ? ତିନ୍ ନମ୍ବରରେ ବାହାରିଲା ଲକ୍ଷ୍ମୀ। ସେ ଲକ୍ଷ୍ମୀକୁ ବିଷ୍ଣୁ ବିବାହ କଲେ। ହେନ୍ତା କେ? ଚାର୍ ନମ୍ବରରେ ବାହାରିଲା ଚନ୍ଦ୍ର। ସେ ଚନ୍ଦ୍ରକୁ ଶିବ ଧାରଣ କରିଥିଲେ ମସ୍ତକରେ। ଏ ମା ଗୋ, ସତେ କେ? ବାବୁରେ, ଏନ୍ତା ଗୁଟେ ଗୁଟେ କରି ବାହାରି କରି ଗଲେ, ଗୁଟେ ଗୁଟେ କରି ଦେବଗଣ ମାନେ ନେଇ ଯାଇ ତୁଲଛନ୍। ଆଗୋ, ତମର ଚାଲ, ଚାଲ, ଚାଲ। ଚାଲ, କର୍ମା, ଚାଲ, ଏଇବାର। ବାବୁରେ, ସଖା, ଯେତେବେଳେ ସମୁଦ୍ର ମନ୍ଥନ ହେଲା, କେତେଟା ଜିନିଷ ଭାଗ କରି କରି ନେଇଗଲେ। ତେଣୁ କାଣା ହେଇଛେ? କାଣା ହେଇଛେ ଗୋ? ଆଗ ବାସୁକୀର ପତ୍ନୀ ଗୋ ମନସା ଜାଣ ବିଚାର କରିଲା ତା ହୃଦୟ ମଧ୍ୟଣ। ଆଗ ବାସୁକୀର ପତ୍ନୀ ଗୋ ମନସା ଜାଣ, ଆଗ ବିଚାର କରିଲା ତା ହୃଦୟ ମଧ୍ୟଣ। ମୋ ସ୍ୱାମୀଙ୍କୁ ନେଇ ବାନ୍ଧିଲେ ପର୍ବତେ, ଆରେ ଯୋଡ଼େ ଚାଡ଼ିଲେ ଦେବାସୁର ଯେତେ ଯେ, ଆହା କିଛି ବି ତ ଦେଲେ ନାହିଁ। ସୁରା ସୁଦ୍ରା ଚାଲ। ବାବୁରେ, ଆଗ କିଛି ବି ତ ଦେଲେ ନାହିଁ। ଆଗ ତେଣୁ ପ୍ରତିଶୋଧ ଗୋ ନିଶ୍ଚୟ ନେବି ବୋଲି। ଆଗ ତେଣୁ ପ୍ରତିଶୋଧ ଗୋ ନିଶ୍ଚୟ ନେବି ବୋଲି। ବାବୁରେ, ଆରେ ନାଗ ଫାସ ତିଆରିଲା ରେ ଛଏଲା। ଅତି ଯତ୍ନେ ରଖିଥିଲା ଗୋ। ବାବୁରେ, ସଖା, ହଁ, ହଁ। ଯେତେବେଳକେ ସମୁଦ୍ର ମନ୍ଥନ ହେଲା ସମୟରେ ଯେତେବେଳେ ସବୁ ଦେବଗଣ ସବୁ ଭାଗ କରିକି ନେଇଗଲେ, ଏହି ସମୟରେ କାଣା ହେଇଛେ? ବାସୁକୀର ପତ୍ନୀ ମନସା ଚିନ୍ତା କଲା, ଯେତେ ବାହାରିଲା ମୋର ସେ ସମୁଦ୍ର ମନ୍ଥନର ସବୁ ତ ନେଇଗଲେ ଦେବଗଣ ମାନେ, ମୋର ସ୍ୱାମୀକୁ ଗୁଟେ କିଛି ନେଇ ଦେଲେ, ମୋର ସ୍ୱାମୀକେ ନେଇକି ସେ ପର୍ବତ ରସି କରିକିରି ଘିଚି କରିଥିଲେ, ଆର୍ ଘିଚି କରିକି ମୋର ସ୍ୱାମୀକେ କିଛି ନେଇ ଦେଲେ ବୋଲି, ର ରେ ବିଷ୍ଣୁ ତୋତେ ସିଓର ପ୍ରତିଶୋଧ ନେମି ବୋଲିକରି ଆଚ୍ଛା, ଆଚ୍ଛା। ଗୋଟେ ନାଗଫାସ ଅସ୍ତ୍ର ତିଆରି କରିଥିଲା। ହଁ, ହଁ। ଆଗ ସତ୍ୟ ଅନ୍ତେ ତ୍ରେତା ଯୁଗ ଆଗତ ଗୋ ରାବଣର ପୁତ୍ର ଗୋ ସେ ଇନ୍ଦ୍ରଜିତ। ଆଗ ସତ୍ୟ ଅନ୍ତେ ତ୍ରେତା ଯୁଗ ଆଗତ ଗୋ ରାବଣର ପୁତ୍ର ସେ ଇନ୍ଦ୍ରଜିତ। ଆଗ ମନସା ଝିଅଙ୍କୁ ବିବାହ ହେଲା ତ। ଆଗ ବାସୁକୀର ଝିଅ ଗୋ ନାମ ପ୍ରମୀଳା। ଇନ୍ଦ୍ରଜିତଙ୍କୁ ସେ ବିବାହ ହେଲା ଗୋ ଯୌତୁକ ଭାବରେ ଜାଣ। ଇନ୍ଦ୍ରଜିତ ନାଗଫାସ ଅସ୍ତ୍ର କେନ୍ତା କରି ପାଇଥିଲା ବୋଲଛ? ଯୌତୁକ ଭାବେ ଦେଇଥିଲେ ତାର ଶାଶ। ସେଇ ମନସା ତାଙ୍କର ଝିଅକେ ବିବାହ ହେଲା। ମନସାଙ୍କର ଝିଅଙ୍କର ନାମ ହେଲା ଯେ ପ୍ରମୀଳା। ବାବୁରେ, ସାପ ନି ଦେଇ ନାଗଫାସ ଅସ୍ତ୍ର ଦେଇଥିଲେ। ବାବୁରେ, ଆଚ୍ଛା, ଆଚ୍ଛା। ଆଗ ଯୌତୁକ ଭାବରେ ଜାଣ, ଆଗ ଯୌତୁକ ଭାବରେ ଜାଣ, ଆଗ ନାଗଫାସ ଅସ୍ତ୍ର ଗୋ ମନସା ଆଣିନ। ଆଚ୍ଛା। ଇନ୍ଦ୍ରଜିତ ହସ୍ତେ ଏତେ ଲକ୍ଷ ଛଏଲା। ରଖିଥିଲା ଗୋ। ବାବୁରେ, ସଖା, କାଣା ହେଇଛେ? ସେ ଶରତ ମନସା ଆନିକିରି ଇନ୍ଦ୍ରଜିତକୁ ତାଙ୍କର ଝିଅକୁ ଦେଇଦେଲା। ହେଲେ କାଁ ବୋଲା ଜାନଛ? ଏ ମହାଅସ୍ତ୍ର ବାବୁରେ ଯତ୍ନ ରଖିଥିବ ଆର୍ ବିଷ୍ଣୁ ସଙ୍ଗେ ଦିନେ ଯୁଦ୍ଧ ହଇବ। ଏ ମହାଅସ୍ତ୍ର ବାବୁରେ ଯତ୍ନ ରଖିଥିବ, ବିଷ୍ଣୁ ସଙ୍ଗେ ଦିନେ ଯୁଦ୍ଧ ହଇବ। ପ୍ରହାରିବ ଏ ମହାଶର, ନିଶ୍ଚୟ ବନ୍ଧା ଯିବ ଶ୍ରୀଚକ୍ରଧର, ଏ ତେଣୁ ବନ୍ଧା ଗଳି ଧନ। ମୁଇଁ ଭକ୍ତ ଲାଗି ସବୁ ରୂପ ହେସି। ଭକ୍ତ ଲାଗି ଛୁଟା ହେସି, କୁଳା ହେସି, ଭିକାରୀ ହେସି, ଛୋଟ ବି ହେସି, ବାଳକ ରୂପ ବି ହେସି। ଭାବ ରସିଆ ରେ ମୁଇଁ ତୋର ଭାବ ରସିଆ। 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 ଭାବେ ବାନ୍ଧିଥିଲା ସେ ମା ଦେବକୀ, ସେ ମା ଦେବକୀ ରେ, ସେ ମା ଦେବକୀ। ଭାବେ ବାନ୍ଧିଥିଲା ସେ ମା ଦେବକୀ, ସେ ମା ଦେବକୀ ରେ, ସେ ମା ଦେବକୀ। ବାବୁରେ, କେଡ଼େ ଭାବ ନାଇଁ କରିଥିଲା ସେ ମା ଯଶୋଦା ଯେ, ମୁଇଁ ସେ ମୋର୍ ମାଙ୍କର ବନ୍ଧନରେ, ତାର ଭାବ ବନ୍ଧନରେ ରହିଯାଇଥିଲି। ଆଚ୍ଛା, ଆଚ୍ଛା। ବାବୁରେ, ଆରେ ଭାବ ବନ୍ଧନେ ରହି ମୁଇଁ ରେ ଭାବ ଭୁଲିଆ। ଏ ଭାବ ବନ୍ଧନେ ରହି ମୁଇଁ ରେ ଭାବ ଭୁଲିଆ। ଆଗୋ ମାଇ, ଭାବ ରସିଆ ରେ ମୁଇଁ ତୋର ଭାବ ରସିଆ। ଭାବ ରସିଆ ରେ ମୁଇଁ ତୋର ଭାବ ରସିଆ। ଭାବ ରସିଆ ରେ ମୁଇଁ ତୋର ଭାବ ରସିଆ। ବାବୁରେ, ତେଣୁକରି ଭକ୍ତ ଲାଗି ଅନେକ ରୂପ ହେଇପାରସି, ଭକ୍ତ ଲାଗି ଅନେକ ପ୍ରକାର ମୁଇଁ ଅନେକ ଦର୍ଶନ ଦେଇପାରସି। ସେଥିର୍ ଲାଗି ବୋଲିକରି ମୁଇଁ ସେ ନାଗ ପାଶ ଅସ୍ତ୍ରରେ ବନ୍ଧନରେ ପଡ଼ିଗନି। ବାବୁରେ, କହେଲା ଯେ ପ୍ରହାରି ମହାଶର ନିଶ୍ଚୟ ବନ୍ଧା ଯିବ ଶ୍ରୀ ଚକ୍ରଧର ଯେ, ଆଗ ତେଣୁ ବନ୍ଧା ଗଳି ଧର। ଆଗ ଅବିଶ୍ୱାସ ହେଲେ ଗୋ ଯାଇଣ ଦେଖିବ, ଆଗ ଅବିଶ୍ୱାସ ହେଲେ ଗୋ ଯାଇଣ ଦେଖିବ। ଆରେ ଯୋଗ ବଶିଷ୍ଠ ରାମାୟଣରେ ସଜନୀ ଆର୍ ଲେଖେ ଅଧମ ବିପିନ ଗୋ। ବାବୁରେ, ଚତୁରୀ ଚାଲି ମୋର ଚନ୍ଦନ ବଦନୀ ରେ ମୋର ଚନ୍ଦନ ବଦନୀ। ଠିକ୍ କରବା। ଏ କେନ୍ତା ଢୁପ୍ କବା ଆମର। ବାବୁରେ, ଚତୁରୀ ଚାଲି ମୋର ଚନ୍ଦନ ବଦନୀ ଗୋ, ଚନ୍ଦନ ବଦନୀ। ଏ ତୋର ଗୁରା ଗାଲେ ଘା ଚୁମି ଦେତି ଗୋ। ଚହଟ ଚମ୍ପା ଫୁଲରେ ନନୀ, ତୋର ଜୁଡ଼ା ବେନିକେ ସଜେଇ ଦେତି। ଆରେ ଚହଟ ଚମ୍ପା ଫୁଲରେ ନନୀ, ଇ ତୋର ଲମ୍ବା ବେନିକେ ସଜେଇ ଦେତି। ଆରେ ହଁ ବଏଲେ ଘିନି ଆନି ଦେତି ଫୁଲ ଗୋ। ଗୋଲାପ ଫୁଲ। ଗୋଲାପ ଫୁଲ କଣ୍ଟା ଥିସି, କୁଚି ହେସି ମା। ଫୁଲ ତ ଫୁଲରେ ମୋର ଗୋଲାପ ଫୁଲ। କୁଚି କୁଚି ବୋଲେ ତୋର ଦିଶୁଛେ ଡଉଲ। ଫୁଲ ତ ଫୁଲରେ ମୋର ଗୋଲାପ ଫୁଲ। କୁଚି କୁଚି ବୋଲେ ତୋର ଦିଶୁଛେ ଡଉଲ। ଗୋଲାପ ଫୁଲ ବାଗରୁ ଦେହଟା ସୁନ୍ଦର ନନୀର ଫୁଲୁକା ଫୁଲୁକା ଗାଲ। ଏକ ନନୀର ଫୁଲୁକା ଫୁଲୁକା ଗାଲ। ପୈଗା ନନୀର ଫୁଲୁକା ଫୁଲୁକା ଗାଲ। ବାବୁରେ, ଅଧା ଖଡ଼ିଆ କହିଦେନା, ତମେ ଇଆଡ଼େ ତାନ ଧରିକି ଉଡ଼ିଦେଲ ଯେ ମୁଇଁ ଝୁକି ଯିବାର ପେନ୍। ବାବୁରେ, ଚତୁରୀ ଚଲି ମୋର ଚନ୍ଦ୍ର ବଦନୀ ଗୋ, ଚନ୍ଦ୍ର ବଦନୀ। ଚତୁରୀ ଚଲି ମୋର ଚନ୍ଦ୍ର ବଦନୀ ଗୋ, ଚନ୍ଦ୍ର ବଦନୀ। ଏ ତୋର ମୁକୁଲା ବାଳ କେଶ ଯେନ୍ତି ଗୋ। ଜହଟ ଚମ୍ପା ଫୁଲରେ ନନୀ, ତୋର ଚୂଡ଼ା ବେନିକେ ସଜାଇ ଦେତି। ଜହଟ ଚମ୍ପା ଫୁଲରେ ନନୀ, ତୋର ଲମ୍ବା ବେନିକେ ସଜାଇ ଦେତି। ଜହଟ ଚମ୍ପା ଫୁଲରେ ନନୀ, ଲମ୍ବା ବେନିକେ ସଜାଇ ଦେତି। ବାବୁରେ, ମାଇ ହରକେ କହ, ଆମକୁ କବାଟଟା ଖୋଲି ଯାଇ ତୁମର ବେନିକେ ଆମେ ସଲଗଉଥିମୁ ନବ। ନନୀ ଲୋ, ଆର୍ କେତେ ଖୁଲିବା? ଖୋଲ, ଖୋଲ, କବାଟଟା ଖୋଲ।